ହ୍ୟାଲୋ, ହାଏ, ନମସ୍କାର। ସ୍ୱାଗତ କରୁଛେଁ ମୋର ଆଉ ଗୁଟେ ନୂଆ ଭିଡିଓକେ। ତ ଏଟା ଆଜକା ଆନିକିନା ଆଇଛେଁ ଦେଖ ବ୍ଲାଉଜର ପୁରା ଫୁଲ୍ କଟିଂ ଭିଡିଓ। ତ ଏଟା ଆପଣମାନେ ଭିଡିଓକେ ଜୁଡ଼ି ହେଇକିନା ରହୁନ୍ ଆଉ ଫୁଲ୍ କଟିଂ ଭିଡିଓ ମୋର ଦେଖୁନ୍। ଆପଣମାନେ ଯଦି କମେଣ୍ଟ କରବେ, ମତେ ମାନେ କହେବେ ଯଦି, ମୁଇଁ ଆପଣମାନକେ ପୁରା ଫୁଲି ସ୍ଲୋରେ ବତେଇକିନା ବି ବତେଇ ପାରମି। ବଟ୍ ଏଟା ମୁଇଁ ଆପଣମାନକେ ଜଷ୍ଟ ଦେଖେଇଛେଁ ଯେ ଦେଖୁନ୍, ଏଟା ଗୁଟେ ପ୍ଲେନ୍ ମାନେ ସାଦା କପଡ଼ା, ବଟ୍ ଅସ୍ତର ଦେଇକିନା କରାହଉଛେ। ମୁଇଁ ଏକା ସାଙ୍ଗେ ତ ଅସ୍ତର କପଡ଼ାକେ ମିଶେଇକିନା କାଟିଦେସି। ତ ଦେଖୁନ୍, ଏଟା ତାର୍ ସବୁ ମାପ ଜୋଖ ହେଇଯାଇଛେ। ତାର୍ ପରେ ଏଟା ମୁଇଁ କଟିଂ କରୁଛେଁ। ଏଟା ସିଧା ମୁଇଁ ମାପର ମାନେ ଭିଡିଓଟା କରି ନି ପାରି, ତ ଏଟା ଖାଲି କଟିଂ ଭିଡିଓଟା ଆପଣମାନକେ ବତେଇ ଦଉଛେଁ। ଆଉ ଆପଣମାନେ ଯେନ୍ ଯେନ୍ ମାନେ ନୂଆ ଅଛନ୍ କିନି, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ସବସ୍କ୍ରାଇବ୍ କଲା ପରେ ଆପଣମାନକେ ଏନ୍ତା ନୂଆ ନୂଆ ଭିଡିଓ ମାନେ ପଡ଼ବା, ନୂଆ ନୂଆ ଭିଡିଓ ମୋର୍ ଆପଣମାନେ ଦେଖବେ ଆଉ ମତେ ଲାଇକ୍, ସେୟାର, କମେଣ୍ଟ କରିକିନା ସପୋର୍ଟ କରବେ। ମୋର୍ ଭିଡିଓ ମାନେ ଭଲ୍ ଲାଗଲେ କିନି କମେଣ୍ଟ ନିହାତି କରବେ। ତ ଆପଣମାନେ ଦେଖୁନ୍, ଏଟା ମୁଇଁ ବ୍ଲାଉଜ୍ କଟିଂ କରୁଛେଁ। ତ ଏଟା ଆପଣମାନେ ତ ଜାଣିଥିବେ, ଯାହା ବି ମାନେ ଏଡ଼େ ଏଡ଼େ ଲଙ୍ଗ୍ ଭିଡିଓକେ କିନି ଆପଣମାନକେ ଦେଲେ ଆପଣମାନେ ଦେଖି ନି ପାରନ୍। ତ ହେଥିଲାଗି ମୁଇଁ ଏଟାକେ ମାନେ ସର୍ଟ କରିକିନା ଆପଣମାନକେ ସବୁ ପୁରା ଫୁଲ୍ ଭିଡିଓଟା ଦେଖେଇଛେଁ, କେନ୍ତା କାଣା କଟିଂ ହେସି। ଆପଣମାନେ କେନ୍ ପ୍ରକାର କଟିଂ କରସନ୍ ମତେ ବତାବେ। ମୁଇଁ ତ ଇ ପ୍ରକାର ୱେରେ କଟିଂ କରସି, ମତେ ଏଇଟା ସୁବିଧା ଲାଗ୍ସି। ବଟ୍ ମାନେ ବହୁତ ଲୋକ୍ ବହୁତ ପ୍ରକାରେ ବି କଟିଂ କରସନ୍ ନା, ଯାହାକେ ନିଜେ ନିଜେ ନିଜର ଯେନ୍ତା ଯାହାକେ ସୁବିଧା। ବଟ୍ ମତେ ଏନ୍ତା ଲେକିନ୍ ସୁବିଧା ଲାଗ୍ସି, ମୁଇଁ ହେଥିଲାଗି ଏନ୍ତା କଟିଂ କରସି। ଆଉ କିନି ଇ କପଡ଼ାଟା ନା ଏତ୍କି ସୁନ୍ଦର ଲାଗୁଥିଲା ମତେ କହନି, ପୁରା ଯେତ୍କି ସୁନ୍ଦର, ପୁରା ପ୍ଲେନ୍ ଆଉ ଯେତ୍କି ସ୍ମୁଥ୍ ଥିଲା ଯେ କିନି ମୋର୍ କଇଁଚି ବି ନି ଧରୁଥାଇ, ମାନେ ହେତ୍କି ପତଲା କପଡ଼ା। ତ ଏଟା ମୁଇଁ ହାତ୍ ଲାଗି କାଟିଦେଲି ଦେଖ ଏଟା। ତ ଏଟା ଆଉ ଟିକେ ତ ମାନେ ଜଏଣ୍ଟ କରି ଲାଗ୍ବା, ଯାହା ହେଲେ ବି ମୋଟା ଲୋକ୍ ମାନଙ୍କର ଟିକେ ପଛଆଡ଼େ ହଉ, ମାନେ ଟିକେ କାଖଟା ଜଏଣ୍ଟ କରି ଲାଗ୍ସି ପ୍ରାୟ ଲୋକର। ତ ଏଟା ମୁଇଁ ହେଥିଲାଗି କାଟିଦେଲି ପହେଲା। ତାର୍ ପରେ ଏଟା ଆପଣମାନେ ଦେଖୁଥିବେ, କପ୍ର ସବୁ ମାନେ ଦୁଇଟା ଯାକ ତାର୍ ଇଏ କଟା ହେବା ତାର୍ ପରେ ଏଖେନ୍। ତ ଆପଣମାନେ ଦେଖୁନ୍ ଏନ୍ତା, ଆଉ ଆପଣମାନେ ମତେ କମେଣ୍ଟ କରିକିନା କହେବେ। ଯିଏ ଯିଏ ମତେ ଚାହେଁବେ ବି ଅର୍ଡ଼ର ଦେବା ଲାଗି କିନି ବ୍ଲାଉଜ୍, ଡ୍ରେସ୍ ସବୁ, ମତେ ଅର୍ଡ଼ର ଦେଇପାରବେ ବି। ମୁଇଁ ମାନେ ଡାଇରେକ୍ଟ ମୋର୍ ନିକେ ପଠେଇ ବି ପାରବେ। ଆଉ ଯେନ୍ ଯେନ୍ ମାନେ କଟକ ଭୁବନେଶ୍ୱର ପାଖର୍ ମାନେ ଦେଖୁଛନ୍, ତ ମତେ ତ ଆସିକିନା ବି ଦେଇପାରବେ, ଆଇଦର ମତେ କୋରିୟର କରିପାରବେ, ଯେନ୍ଥି ବି ମତେ ପଠେଇ ପାରବେ। ବହୁତ ସୁନ୍ଦର ସୁନ୍ଦର ଡିଜାଇନ୍ ମାନେ ମୁଇଁ ଆପଣମାନକେ ବନେଇକିନା ଦେବି ଆଉ ବହୁତ ସୁନ୍ଦର ଫିନିସିଂରେ ଦେବି। ତ ହେଥିଲାଗି ମୁଇଁ ଆପଣମାନକେ ଏଇଟା ବତେଇ ଦଉଛେଁ ଯେ ଯିଏ ଯିଏ ଚାହେଁବେ କିନି ମତେ ଅର୍ଡ଼ର ବି ଦେଇପାରବେ। ତ ଆପଣମାନେ ଦେଖୁନ୍ ଏଇଟା ବ୍ଲାଉଜ୍ କଟିଂର ଫୁଲ୍ ଭିଡିଓ। ତ ଆହୁରି ଭଲ୍ ଆଗେ ଆଗେ କିନି ନୂଆ ନୂଆ ଡିଜାଇନର ସବୁ ଅଣା ମାନେ ଆସ୍ବା। ନୂଆ ଘରକେ ଆସ୍ଲା ପରେ କିନି ମୁଇଁ ମୋର୍ ମାନେ ସବୁ ସେଟିଂ କରି ନି ସାରିଥାଇ, ତ ହେଥିଲାଗି ସିଲେଇର ଭିଡିଓ ଆନି ନି ପାରୁଥାଇ। ତ ଏଖେନ୍ କିନି ଆପଣମାନେ ତ ସିଲେଇର ଭିଡିଓ ମାନେ ବି ଦେଖିପାରବେ। ସବୁ ନୂଆ ନୂଆ ମାନେ ସମ୍ବଲପୁରୀ କୁର୍ତ୍ତି, ବ୍ଲାଉଜ୍ ଯାହା ବି ସବୁ ହେବା ସିଲେଇ, ମୁଇଁ ଆପଣମାନକେ ଜଣାବି। ଆଉ ଆପଣମାନେ ତ ଜାଣିଥିବେ, ମୁଇଁ ଏମ୍ବ୍ରଏଡରୀର ଫେର୍ ନୂଆ ବିଜନେସ୍ ଷ୍ଟାର୍ଟ କରିଛେଁ। ତ ଆପଣମାନେ ଚାହିଁଲେ ଏମ୍ବ୍ରଏଡରୀ ବି କଷ୍ଟମାଇଜ୍ କରିପାରବେ ଆପଣମାନେ ମୋର୍ନୁ। ତ ଏଇଟା ଦେଖୁନ୍, ମୁଇଁ ଏଇଟା କଟିଂ କରିଦେଉଛେଁ ସବୁ ଉପରେ ଗୁଟେ ଏଇଟା। ତ ଆପଣମାନକେ ମାନେ ଭଲ୍ ଲାଗଲେ କିନି ଲାଇକ୍, ସେୟାର, କମେଣ୍ଟ କରବେ ନିହାତି। ସବସ୍କ୍ରାଇବ୍ କରବାଟା ନି ଭୁଲୁନ୍, ସବସ୍କ୍ରାଇବ୍ ନିହାତି କରୁନ୍ ଆଉ ଭିଡିଓରେ ଜୁଡ଼ି ହେଇକିନା ରହୁନ୍, ଲାଷ୍ଟ ଯାକର ଦେଖୁନ୍। ସମସ୍ତେ କେନ୍ତା ଅଛ? ଆଶା କରୁଛେଁ ସମସ୍ତେ ଭଲରେ ଥିବ। ମୁଇଁ ବି ଭଲରେ ଅଛେଁ। ତ ଆପଣମାନେ ବି ଏନ୍ତା ଭଲରେ ଥାଉନ୍, ମୋର୍ ଭିଡିଓ ଏନ୍ତା ଦେଖୁଥାଉନ୍, ମତେ ଏତ୍କି ସାରା ପ୍ୟାର୍ କରୁଥାଉନ୍ ଆଉ ଦେଖୁଥାଉନ୍।